ଇନ, ଇନ। ଇନ, ଇନ। ଭାଇ ସିଷ୍ଟମ କଲା ବେର୍ କରି ଦେଲେ ଇନ। ମୁଇଁ ତ ଲେଡିଜଟେ ପଲେଇ ଆସଲେ ଆଉ ସାଙ୍ଗେ ସାଙ୍ଗେ ମତେ କହି ବସନ୍, କାଏଁ ଭିଡିଓ ବନଉଛୁ, କାଣା କାଣା ବୋଲି କରି। ଭିଡିଓ ତ କରାହେଇଛେ ଏଟା, ଦେଖିଦିଅ, ଭିଡିଓ ବନଉ ଏଥି କାଣା ଅଛି? ନାଇଁ, ନାଇଁ, ହେଟା ତ କିଛି କଥା ନାଇଁ ବନୁ। ଭାଇ, ଇଟା କେନ୍ ସିଷ୍ଟମ କହନ? ମୁଇଁ କାଣା ଥୋଡ଼େ ନା ବନଉଛେ, ମୁଇଁ ନିଜର ଫେସ୍‌ର ମୁଇଁ ନିଜେ ବନଉଥିଲି, ତାପରେ ଆପଣଙ୍କୁ ଦେଖଉଥିଲି ବି। ଛୁଆମାନେ ଦେଖ, ବହୁତ ଗୁଗଉଛନ୍। ଟୁକେଲ ମାନଙ୍କର ଲାଗି ଗୁଟେ ଟାସ୍କ ହେ। Hello, hello, hello. କେନ୍ ଅଛନ୍ ଆପଣମାନେ? ନମସ୍କାର, welcome to this Pandey Babu Vlogs. ତ ଫ୍ରେଣ୍ଡସ୍, ଆଜି ହଉଛେ ସଣ୍ଡେ, ଯେନ୍ଟା କି ରବିବାର। ଆଉ ଦେଖ, ମୁଇଁ ବାହାରି ଗଲିନ ବୋଲବମ୍ ଯିବାର୍ ଲାଗି, ଆଉ ମହାକାଲର ଡ୍ରେସ୍ ବି ପିନ୍ଧଲିନ। ଆଜି ଯାଉଛୁଁ ଆମେ ନରସିଂହନାଥ ନିକେ, ଯେନ୍ଟା କି ରବିବାର ଦିନୁ। ଆଉ କେତେବେଲୁ ବାହାରୁଛୁଁ ଯେ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ। ଇଭିନିଂର ହେଇଗଲାନ 6:30। ତ ଚାଲ ଯିମା, ଆଜିର ବ୍ଲଗ୍‌ଟା ନା ବହୁତ ଇଣ୍ଟରେଷ୍ଟିଂ ଲାଗବା। ଚାଲ। Pas de soleil, pas de soleil, pas de soleil. ଆଉ ଇ ଜାଗାରେ ଏକା ଆମକୁ ଅଟକେଇ ଦେଲେ ବାବା ମାନେ, ଯେନ୍ଟା କି ଦେଖ ଆଗରେ ଅଛେ ଶାସ୍ତ୍ରୀ ଛକ୍। ତ ଇ ଜାଗାରେ ଅଟକେଇ ଦେଲେ ବାବା ମାନେ, ଖେଇ ଦିଅ, ଖେଇ ଦିଅ ବୋଲିକରି ପୁରୀ ତରକାରୀ, ଭାତ ଆଉ ଖଟା। ଖିରି ଅଛେ ଦାଦା। ଖିରି ବି ଅଛେ। ହେନ୍ତା ହେ। ଆମେ ଆସିଛୁଁ ଟୋଟାଲ ପାଞ୍ଚ ଜଣ, ଯେନ୍ଟା କି ବ୍ୟାସ ଦା ଦେଖ, ରାମ କାକା, ଆମର ଦିବେଶ ଭାଇ, ଆଉ ସେ ଆଡ଼େ ଅଛନ୍ ଦେଖ ଦିବାକର ଦା। ଖାନା ପିନା ଟିକେ କରିଦେମା, କେନ୍ କି ଘରୁ ବି ଆମେ ଖେଇ କରି ନେଇ ଆସିଛୁଁ। ଚାଲ, ଭାଇ ଭଉଣୀ ମାନେ ଦଉଛନ୍ ଦେଖ କୁଟ୍ଟା। ହେଲା। ବ୍ଲଗର ଭାଇ ଟିକେ ବନେଇ ଦେ। ବ୍ଲଗର। ପାଣ୍ଡେ ବାବୁ ବ୍ଲଗ। ମୁଇଁ ଖିରି ପଛେ ଖାଇମି। ନିଆ ହେଲାନି ହୋ। ସେନ ଖାଇବାର୍ ନି ପଡ଼େ ନା ଆଉ। ଆଉ ନି ଲାଗେ ନ। ତ ଫ୍ରେଣ୍ଡସ୍, ଖାନା ପିନା ସରଲା। ଆଉ ବାକି ମତେ ଗୁଟେ ଜିନିଷଟେ ଡାଉଟ୍ ଲାଗୁଛେ। କେନ୍ କି ଇଆଡ଼େ ବକ୍ସ ବାଜୁଛେ, ଆଉ ଇଟା ବୋଲବମ୍ ପାର୍ଟି ଗୁଟେ ଅଛନ୍ ବେଲେ ଇନ ବି ବକ୍ସ ବାଜୁଛେ। କପିରାଇଟ୍ ନି ପଡ଼ିଯାଉ ନା? କପିରାଇଟ୍‌କେ ଟିକେ ଡର ଲାଗ୍ସି ଭାଇ। ଏତ୍କି ଭିଡିଓ ମେହନତରେ ବନେଇଥିବ, କପିରାଇଟ୍ ପଡ଼ିଗଲେ ସେ ପଇସା ଏକା ନି ମିଲେ ନ। ଇଟା ହିଁ ଏକା, କପିରାଇଟ୍‌କେ ଟିକେ ସେଥିର ଲାଗି ଡର ଲାଗ୍ସି। ତ ଚାଲ ବାହାରମା ଡାଇରେକ୍ଟ ନରସିଂହନାଥ। ଆମେ କିନି ଚିନ୍ତା କରୁଥିନୁ ଯେ କେନ ଖାନା ପିନା କର୍ମା, କାଣା କେନ୍ତା ଖାଏମା ବୋଲିକରି। ଏ ଦେଖ, ବାବା ଦେଇଦେଲେ ଆମକୁ। ହର ହର ମହାଦେବ। ହରି ଓମ୍ ହର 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 ମହାଦେବ ଶମ୍ଭୁ ତ୍ରିପୁରାରୀ ମହାଦେବ। 9, 8, 7, 6, 5, 4, 3, 2, 1, go! ଚାଲ, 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 ଚାଲ। ଭାଇ, ପହଞ୍ଚି ଆସଲୁ ନ ଏଇଟା ନରସିଂହନାଥ ନିକେ। ଆଉ କିନି ସବୁ ଚାଲତି ବମ୍ ବାଲେ। ବୋଲ ବମ୍ ବୋଲ, ଖାଲି ପିପି ବଜଉଛନ୍ ନ ମାନେ ହୋ। ପିପି ଗୁଟେ ଗୁଟେ ଘିନି ଜଣା ଖାଲି ବଜଉଛନ୍ ନ। ବୋଲ ବମ୍, ବୋଲ ବମ୍ ବୋଲ ଦେ କିନି। ପିପି ବାବା ଏଇଟା। ଚାଲ, ସ୍ଲୋଗାନ ଫ୍ଲୋଗାନ ଟେ ମାର ହୋ। ବାଟେ ଦଉଥିଲେ ଆଲୁ ଚପ୍ ବେଲେ ଇମାନେ ଖାଇଛନ୍ ଆଲୁ ଚପ୍। ଆମେ ଅଟକିଛୁଁ କେନ୍ କି ହେଟା, କେରଙ୍ଗେଲା ବାହାଲ ଆଶ୍ରମରେ ଅଟକିଛୁଁ। କେତେଟା ଆଲୁ ଚପ୍ ଖାଇଲ? ଆଲୁ ଚପ୍ ଆମେ ଗଣନା ନାଇଁ। ଗଣନା ନାଇଁ। ତ ଫ୍ରେଣ୍ଡସ୍, ଫାଇନାଲି ପହଞ୍ଚି ଆସଲୁ ନରସିଂହନାଥ ନିକେ। ଆଉ ଇଟା ଦେଖ, ଆମର୍ ଗାଁର ଗ୍ୟାଙ୍ଗ ଇନ ଏକା ଅଛୁଁ। ଆଉ ଜଣ ମାନେ ଆସି ସାରଲେନ ଆଘନୁ, ବାକି ଏବେ ଇଟା ଆମେ ଏତ୍କି ପହଞ୍ଚିଛୁଁ। ତ ଚାଲ ଆଗକେ ଦେଖଉଛେଁ। ବାକି ଇନର୍ ମାହୋଲ ଦେଖ, ଇନୁ ଏଣ୍ଟ୍ରି ହେ ସିଆଡ଼କେ ଭିତର ଆଡ଼କେ ବେଲେ ଇନର୍ ମାହୋଲ ଟିକେ ଥଣ୍ଡା ଅଛେ, ବାକି ଭିତରେ ଗରମ ଥିବା ଭାଇ ସାହେବ। ଏହା ଦେଖ, ଗୁଟେ ପାର୍ଟି ବାଲେ ଆସଛନ୍ ଇଟା, ଚାଲତି ବମ୍ ବାଲେ। ବୋଲ ବମ୍, ବୋଲ ବମ୍, ବୋଲ ବମ୍। ଛୁଆମାନେ ଦେଖ, ବହୁତ ଗୁଗଉଛନ୍। ଇ ପାର୍ଟି ବାଲାଙ୍କର ବେଶୀ ଆବାଜ ଆସୁଛେ। ଯଦି ସକାଳେ ଯଦି ଯିବ 6 ବଜେ ତା, ବୋଇଲେ 50 ଟଙ୍କା। ଆଉ ଯଦି 3 ବଜେ କରି ଯିବ ବୋଇଲେ 30। 3-4 ବଜେ କରି। ଆଉ ଇ 20 କେନ୍ଥିର ଲେଖା ହେଇଛେ? 20 ଇଟା ଦିନ ବେଳର ରେଟ୍ ବୋଇଲେ ଇହା। ଏଇଟା ଟିକେ କ୍ୟାମେରା କରି ଦେବା। ହଁ, କରିଦିଅ। ନାଇଁ, ନାଇଁ, ଏଇଟା 20 ଲେଖା ହେଇଛେ କି ନାଇଁ, ଏଥିର ଲାଗି। ଏନ୍ତା। ତ କରା ହେଇଛେ ନା, ଦେଖିଦିଅ, ଭିଡିଓ ବନଉ ବି ହେତି କାଣା ଅଛି? ନାଇଁ, ନାଇଁ, ହେଟା ତ କିଛି କଥା ନାଇଁ ବନଉ। ଆମରଟା ଏକ, ଦୁଇ, କେତେଟା? ତିନିଟା କାଏଁ ଯେ? ତିନିଟା ବାଇକ୍ ଅଛେ। ସାଥେ ଦିଅ। ତ ଫ୍ରେଣ୍ଡସ୍, ଇହାଦେ ଗାଡ଼ି ରଖବାର୍ ଲାଗି ପାର୍କିଂ ନିକେ ଆସି ଯାଇଛୁଁ। ଆଉ ବାକି ଦେଖ ଭାଇ, ଗାଡ଼ି ଖାଲି ଦେଖ, ଇ ମୁର୍ସାନୁ ଲାଗିଛେ ପୁରା ସେ ମୁର୍ସା ତକ୍ ଖାଲି ବାଇକ୍, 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 ବାଇକ୍। ଇ ସାଇଡ୍ ଦେଖ, ଇଆଡ଼େ ବାଇକ୍, ଇଆଡ଼େ ବାଇକ୍। ବାଇକ୍ ଦେଖିକରି ଜାନ ଯେ କେତେ ଆଗରେ ଲୋକ୍ ଥିବେ ଯେ। ଭାଇ ସାହେବ, କାଣା ଗୁଟେ ଝାମେଲାଟେ ହେଇଗଲା କିନ? ଟିକେ ବି ଆଗକେ ଯାଇ ନି ଦେବାର୍। ଇନ କେନ୍ ଭାଇ ସିଷ୍ଟମ କଲା ବେର୍ କରି ଦେଲେ ଇନ। ମୁଇଁ ତ ସିଆଡ଼ୁ ସେ ତାମାନେ ଲେଡିଜଟେ ପଲେଇ ଆସଲେ ଆଉ ସାଙ୍ଗେ ସାଙ୍ଗେ ମତେ କହି ବସନ୍, କାଏଁ ଥିଲେ ଭିଡିଓ ବନଉଛୁ କାଣା କାଣା ବୋଲି କରି। ଇନ ମୁଇଁ ବନଉଥିଲି ପାର୍କିଂର ଭିଡିଓ, ଯେନ୍ଟା କି ଆପଣଙ୍କୁ ମୁଇଁ ଦେଖଉଥିଲି ଗାଡ଼ି କେତେ ଅଛେ କାଣା ବୋଲି କରି। ଭାଇ, ଇଟା କେନ୍ ସିଷ୍ଟମ କହନ? ମୁଇଁ କାଣା ଥୋଡ଼େ ନା ବନଉଛେ, ମୁଇଁ ନିଜର ଫେସ୍‌ର ମୁଇଁ ନିଜେ ବନଉଥିଲି, ତାପରେ ଆପଣଙ୍କୁ ଦେଖଉଥିଲି ବି। ସାଙ୍ଗେ ସାଙ୍ଗେ ପଲେଇ ଆସିଲେ, ମୁଇଁ କହିଲି ଏନ୍ତା ଏନ୍ତା ୟୁଟ୍ୟୁବର ଏନ୍ତା ସେନ୍ତା ବୋଲି କରି। ଆଉ ସେନ ଗୁଟେ ଭାଇଟେ ଭେଟ୍ ପଡ଼ିଗଲେ, ଯେନ୍ଟା କି ମୋର୍ ବ୍ଲଗ୍ ଦେଖସନ୍, ମାନେ କନଭେନ୍ସ କରିଦେଲେ। ସୋଜ୍ ସୋଜ୍ ଗୁଗାଲେ ଗୁଟେ ଭଲ୍ ନି ଲାଗେ ନା। ଇଟା ତାମାନେ ଭିଡିଓ ବାହାରେ ଭିଡିଓଗ୍ରାଫି, ଫଟୋଗ୍ରାଫି କରବାଟା କାଣା ମନା ଥୋଡ଼େ ଆଜ୍ଞା। ଯେ ହେଲେ ବି ତ କରିପାରବା ନା। ଇଟା ଦେଖ, ଏବେ ଆସିଲୁନ ଆମେ ମଝା ନିକେ, ବାକି ଭିଡ଼ ଚେକ୍ କର ଭାଇ ସାହାବ, ଭିଡ଼ ଚେକ୍ କର। ଏ ଦେଖ, ଭାଇ ସାହାବ ନି ବୋ। କିଏ ବୋଲା, କିଏ ବ୍ଲଗ୍‌ରେ ଏମି ବୋଲୁଥିଲା ବୋ? ଇ ବ୍ଲଗ୍‌ରେ ଏମି ବୋଲୁଥିଲା କାଏଁ? ତୁଇ ବ୍ଲଗ୍‌ରେ ଏମି ବୋଲୁଥିଲୁ କାଏଁ ଯେ? ହେଲୁ ଯେ। ତ ଫ୍ରେଣ୍ଡସ୍, ଇହାଦେ ଅଟକିଛୁଁ, ଆଉ ଭାଇମାନେ ଯେନ୍ଟା କି ଚିହ୍ନଲେ, ଆଉ ଭଲ୍ ଲାଗଲା, ଖୁସି ଲାଗଲା। ବାକି ଏନ୍ତା ଚିହ୍ନଲେ ଭଲ୍ ଲାଗ୍ସି। ମୁଇଁ ଦେଖ ଏନ୍ତା ପାଗଡ଼ି ବାନ୍ଧିଛେଁ, ତାପରେ ଏନ୍ତା ଅଛେ, ସଡନ୍ କେନ୍ତା ଚିହ୍ନି ପକାଲା ବୋଲଛେ। ଆମେ ହେତେବେଲୁ ବି ଦେଖୁଥିଲୁ। ହେନ୍ତା ହେ। ତୁମର ଫ୍ରେଣ୍ଡ ଯେନ୍ତା କଲା ତମକୁ ଆମେ ଜାଣିଛୁ। ଆଉ ଦେଖ, ତାମାନେ ବି, ତାମାନେ ବୋଲବମ୍ ପ୍ୟାଣ୍ଟ ସାର୍ଟ ଅଛନ୍। ମାନେ ବାନ୍ଧନୁ ଆସିଛନ୍। ଇଟା ଦେଖ। ବାଇକ୍‌ରେ ଆଇଛ କି ଚାଲତେଲ୍? ବାଇକ୍‌ରେ ଆସିଛୁ, ଗଲା ବେଲେ ଚାଲତେଲ୍ ଯିବୁ। ଗଲା ବେଲେ ଚାଲତେଲ୍ ଯିବ? ହଁ। ବାଇକ୍ ସେ କିଏ ନେବା? ବାଇକ୍ ନେବେ ଯେ ଆସିଛନ୍ ଆମର। ଓ, ହେନ୍ତା ହେ। ଓହୋ। ବ୍ୟାସ ଦା ସାଙ୍ଗେ ଆମେ ଗୁଟେ ପ୍ଲାନ୍‌ଟେ ବନେଇଛୁଁ କି ସବୁ ଦୁକାନକେ ବୁଲମା ବୋଲି, ନି କେଁ? କିଛି ତ ଘିନବାର୍ ନାଇଁ ନ। ଖାଲି ବୁଲମା ନ, ସବୁ ଦୁକାନକେ ଢୁକମା ଖାଲି। ଇଟା ଗୁଟେ ଦୁକାନ ଦେଖ, ଇନୁ ଫାଷ୍ଟ କଲୁ ଇଟା। ତାପରେ ଇନକେ ଯିମୁ, ତାପରେ ହେନକେ ଯିମୁ, ତାପରେ ହେନ୍ତା କରି ବାହାରେ ପୁରା କିନିରମୁ। ଆଉ ସଭେ ଅଲଗା ଅଲଗା ହେଇଯାଇଛନ୍। ଫୋନ୍ ଫୁନା କରି କରି ଫେର୍ ଏକଜୁଟ ହେମୁ ନ। ଛୁଆ ବେଲେ ସଉକ୍ ଥିଲା, ଏନ୍ତା ଗାଡ଼ି ଚଲାଚୁଲି, ଏନ୍ତା ବଜା ବୁଜି ବଜାବାରଟା। ଇହାଦେ ଆଉ ସେ ସଉକ୍ ନାଇଁ ନ। ସବୁ ସଉକ୍ ମାନେ ପଲେଇ ଯାସି ନା, ଧୀରେ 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 ଯେତେବେଲେ ବଡ଼ ହେତେଲ୍ ବଡ଼ ହେତେଲ୍ ଯିବ, ଧୀରେ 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 ସଉକ୍ ମାନେ କମତେଲ୍ ଯାସି। ହେଲେ ଇଟା ଛୁଆମାନକୁ ନା, ଇଟା ବେଷ୍ଟ ଜିନିଷ୍ ଛୁଆମାନକର୍ ଲାଗି। ଇଟା ଦେଖ, ଯେନ୍ ଛୁଆ ଆସବା ଇ ଜାଗା କିନି, ଇଟା ଘିନମି ନ, ଇଟା ଘିନମି ନ ବଲବା। ଯେନ୍ ଜାଗା ଦେଖ, ଯେନ୍ ଦୁକାନ ଦେଖ, ସବୁ ବୋଲବମ୍ ବାଲେ, ସବୁ ଆଡ଼େ ବୋଲବମ୍ ବାଲେ। ଏ ଦେଖ, ଏରିଆ ପୁରା ଅରେଞ୍ଜ ଅରେଞ୍ଜ ଦିଶି ଯାଉଛେ ପୁରା। ଚାରିଆଡ଼କେ ଦେଖମା ବେଲେ। ଦେଖ, ଏ ଦୁକାନ ପଲେଇ ଆସଲୁ। मस्त कलंदर बन के फिरूं अलख निरंजन। ଟୁକେଲ୍ ମାନକର୍ ଲାଗି ଗୁଟେ ଟାସ୍କ ହେ। ଏତ୍କି ଚୁଡ଼ି ଦେଖ, ଆଉ କମେଣ୍ଟ କର କି କେନ୍ ଚୁଡ଼ି ବେଷ୍ଟ ଅଛେ ଯେ, ଭଲ୍ ଦିଶଛେ। ନମ୍ବରିଂ କରିଦିଅ, ସେନୁ 1 ଷ୍ଟାର୍ଟ କର, 1, 2, 3 ଏନ୍ତା ଷ୍ଟାର୍ଟ କର, ଆଉ କମେଣ୍ଟ କର କି କେନ୍ ଚୁଡ଼ି ଭଲ୍ ଦିଶଛେ ଯେ। ଟୋଟାଲ ଚୁଡ଼ି ଦେଖ, ଇଟା ଏତ୍କି ଅଛେ। ମତେ ତ ଦୁଇ ତିନିଟା ବେଷ୍ଟ ଲାଗୁଛେ। ଇଟା ଗୁଟେ, ତାପରେ ଇଟା ଗୁଟେ ବେଷ୍ଟ ଲାଗୁଛେ, ଆଉ ଇଟା ଗୁଟେ ବେଷ୍ଟ ଲାଗୁଛେ। ଦେଖ, ତିନିଟା ଚୁଡ଼ି ଦେଖେଇଦେଲି। ଆଉ ଇ ଚୁଡ଼ି ବି ଭଲ୍ ଦିଶଛେ, ଆଉ ଇ ଚୁଡ଼ି ବି ଭଲ୍ ଦିଶଛେ, ଆଉ ଇଟା ବି, ଇବା ସବୁଟା ଭଲ୍ ଦିଶଛେ ଯେ। ଇ ଚାଟ୍‌ର ସେଣ୍ଟ ମାନେ ହଉଛେ, ମଖା ଚୁଡ଼ା ମୁଢ଼ିର ସେଣ୍ଟ ହଉଛେ, ତତେ କେନ୍ତା ଲାଗୁଛେ କହ? ନିଜର ପୁରା ଭିତରର କଥା କହ। ପୁରା ଖେଇଦେ ଖେଇଦେ ଭଲିଆ ଲାଗୁଛେ। ବେଲେ ଇ ଗଲା ନ, ହେଟା ବାବା ଗଲୁ ତୁଇ। ଗଲୁ ହେଟା ଗଲୁ। ତତେ ଖେଇଦେ। ଏଇଟା ଅଏଲ୍ ମେସେଜ କେଁ? ନାଇଁ, ନାଇଁ, ଇନ ସବୁ ମିଶା ହେଇଛେ। ତୁଇ ଏନ୍ତା ନି ଭାବବାର କଥା। ପେଟ୍ରୋଲ ସବୁ ବୋଲବମ୍ ବାଲେ ଖାଉଛନ୍ ନି ଭାଇ। ନାଇଁ, ନାଇଁ, ବୋଲବମ୍ ମାନବ ତ ଇ ଜିନିଷ ମାନେ ନି ଥିବାର କଥା। ସେଣ୍ଟ ହେଲା ଇଗ୍ନୋର। ହଁ। ଯେ ଜିନିଷ କାଣା ହେଲା ଇଗ୍ନୋର କର। ଆମେ ଥୋଡ଼େ ଖେଇ ଦଉଛୁ କେଁ ଦାଦୁ? ହେଇତେ ବାକି ଲାଗୁଛେ ବୋଇଲା ବୋଇଲେ କାଣା କନ? 5500।